ହାଏ ସାଙ୍ଗମାନେ, ତମେମାନେ କେନ୍ତା ଅଛ? ଆଶା କରୁଛେଁ କି ତମେମାନେ ବହୁତ ଭଲରେ ଥିବ। ତ ଭିଡିଓଟା ଦେଖଲ, କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରି କୁହ, ଆର୍ ମୋର୍ ଚ୍ୟାନେଲ୍ ନୂଆ ହେଇକରି ଅଛ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଆର୍ ଭିଡିଓଟାକେ ବି ଲାଇକ୍ କରିଦିଅ। ତ ଆଜିର ଭିଡିଓ ବହୁତ ଇଜି ଏ, ଖାଲି ଫଟୋ ମାନେ ତମେ ନିଜରଟା ଚେଞ୍ଜ କରିଦେବ, ଅଟୋମେଟିକ୍ ଏକା ଭିଡିଓ ବନିଯିବା, ହେଲା। ତ ପହଲା ଡିସ୍କ୍ରିପ୍ସନ୍କେ ଯିବ, ଭିଡିଓର ନିଚେ ଡିସ୍କ୍ରିପ୍ସନ୍ ଅଛେ, ତଲକେ ଯାଇକରି ଏନ ମୁଇଁ ଲିଙ୍କ୍ ଦେଇ ଦେଇଛେଁ, ଏ ଲାଇଟ୍ ମୋସନ୍ର ପ୍ରୋଜେକ୍ଟ ଲିଙ୍କ୍ ଯେନ୍ଟା ଯେ ଅଛେ, ଏଟା ତମେ ଡାଉନଲୋଡ୍ କରିନେବ ପହଲା। ତାପରେ ଫାଇଲ୍କେ ଯିବ, ନିଜର ଫାଇଲ୍କେ କେନ୍ତା ଯିବ, ଆଉ ନିଜର ମେମୋରିକେ ଯିବ, ଡାଉନଲୋଡ଼ିଂକେ ଯିବ, ଆଉ ଏନ୍ତା ଲେଖା ତ ନ୍ୟୁ ଇୟର୍ ସ୍ପେଶାଲ୍ ଟାଟା ସ୍କିନ୍ ସୁଶାନ୍ତ ଲେଖା ହେଇଥିବା। ତାକେ ଏନ୍ତା ଟିକେ ଟଚ୍ କରବ, ସେଣ୍ଡକେ ଯିବ, କି ସେୟାର ବି ତମର ଯାଇଥିବା ବେଲେ ସେୟାରକେ ଯିବ, ଏଡିଟ୍ ମୋସନ୍କେ ଯିବ। ଓକେ, ଲିଙ୍କଟା ହେନ ଏକ୍ସପୋର୍ଟ ହେଇଗଲା। ତାପରେ ତମେ ଏଡିଟ୍ ମୋସନ୍କେ ଯିବ, ଓପନ୍ କରବ, ଇଏ ପ୍ରୋଜେକ୍ଟକେ ଯିବ, ଦେଖ ଉପରେ ଆସୁଛି ଏଇଟା। ଓକେ, ଯେନ୍ଟା ତମେ ଲିଙ୍କ୍ ଯେନ୍ଟା ଏକ୍ସପୋର୍ଟ କରିଥିବ ଆସିଯିବା। ଇନ କିଛି ନି କର, ମୁଇଁ ଲିଙ୍କ୍ ଦେଇ ଦେଇଛେଁ, ସବୁ ମ୍ୟୁଜିକ୍ରେ ବି ଦେଇ ଦେଇଛେଁ, ଫଟୋ ମାନେ ବି ତମେ ନିଜରଟା ଦେବ। ଓକେ, ପହଲା ରିନିମି ଫଟୋ, ଇନ ପହଲା ଗୁଟେ ସିଲେକ୍ଟ କରବ, ତାପରେ କଲର୍ ଫିଲ୍କେ ଯିବ, ଆଉ ଷ୍ଟାର୍ ବାଲା ଚିହ୍ନକେ ଯିବ, ଆଉ ଇନ ଯାଇକରି ତମେ ଫଟୋ ସିଲେକ୍ଟ କରିନେବ। ତ ଚલો ଫଟୋ ଦେଇଦେମା, ପହଲା ଫଟୋ ଦେଇଦେମା, ତାକେ ପ୍ଲସ୍ ଓକେ କରିଦେବ, ଇନକେ ଟଚ୍ କରବ, 2 ନମ୍ବର ଫଟୋକେ ଯିବ, ଆଉ ଇନକେ ବି କଲର୍ ଫିଲ୍କେ ଯିବ, ଷ୍ଟାର୍ ବାଲା ନିକେ ଯିବ, ଇନ ବି ତମେ ଫଟୋ ଦେଇନେବ, ହେଲା। ତମକେ ଯେନ୍ଟା ଇଚ୍ଛା ଲାଗୁଛେ ସେ ଫଟୋ ମାନେ ଦେଇନେବ। ମତେ ଏଇଟା ଭଲ୍ ଲାଗୁଛେ, ଫଟୋ ମାନେ ଦେଉଛେଁ। ଫେର୍ ଟଚ୍ କରବ, 3 ନମ୍ବର ନିକେ ଆସବ, କଲର୍ ଫିଲ୍ ନିକେ ଯିବ, ଷ୍ଟାର୍ ନିକେ ଯିବ, ଏନ ଫଟୋ ଆଡ଼୍ କରିନେବ। ଏନ୍ତା ଏନ୍ତା କରି ତମେ ଚାର୍ ପାଞ୍ଚଟା ଫଟୋ ଆଡ଼୍ କରବା ପଡ଼ବା। ତ ଚલો ଚାର୍ ପାଞ୍ଚଟା ଫଟୋ ଆଡ଼୍ କରିନଉଛେଁ। ଯେତେଟା ବି ଦେଇଛେ ଏନ୍ତା ଫଟୋ ଆଡ଼୍ କରବା ପଡ଼ବା, ପାଞ୍ଚଟା ଅଛେ, ପାଞ୍ଚଟା ଆଡ଼୍ କରିନେବ। କଲର୍ ଫିଲ୍କେ ଯିମା, ଷ୍ଟାର୍ ନିକେ ଯିମା, ଇନକେ ଯିମା, ତଲକେ ଯିବ, ନିଜର ଫଟୋ ଯେନ୍ଟା ବି ଆସବା ଆଡ଼୍ କରିନେବ। ଓକେ, ଲାଷ୍ଟ ଫଟୋ ଅଛେ, ଏଟା ବି ଆଡ଼୍ କରିନେମା। କଲର୍ ଫିଲ୍କେ ଯିମା, ଆଉ ନା ଯେନ୍ ଫଟୋ ଗୁଟେ ଆଡ଼୍ କରିନେମା। ଏ ବାଲା ଫଟୋ ଆଡ଼୍ କରିଦଉଛେଁ, ହେଲା, ଏନ୍ତା ଆସବା। ଏକ୍ସପୋର୍ଟ ହେଇ ସାରିଲା ପରେ ଆପଣ ତମର ମାନେ ପୁରା ଭିଡିଓ ପୁରା କ୍ଲିୟର୍ ଆସବା। ଏକ୍ସପୋର୍ଟ ନି ମାରିଲେ ଏନ୍ତା ଆସୁଛେ। ସବୁ ଫଟୋ ଆଡ଼୍ କରି ସାରିଲା ବେଲେ ତମେ ଯଦି ଗୀତ ଚେଞ୍ଜ କରା ଚାହୁଁଛ ବେଲେ ଏଇ ବାଲାକେ ତମେ ଡିଲିଟ୍ କରିନେବ, ଆଉ ଇନକେ ପ୍ଲସ୍ ବାଲା ଆଇକନ୍ ଯାଇକରି ଅଡ଼ିଓକେ ଯାଇକରି ତମେ ନିଜେ ଅଲଗା ଗୀତ ଦେଇପାରବ, ହେଲା। ତ ଚલો ଏବେ ପ୍ଲସ୍ ବାଲାକେ ଯିମା, ଇମେଜ୍କେ ଯିମା, ଏନ ବ୍ଲୁ କଲର୍ ଇମେଜଟେ ଆନମା। ଓକେ, ଏଟାକେ ତଲକେ ଟିକେ ନେଇଯିମା ଏନ୍ତା, ହେଲା। ଆଉ ଏଟା ଟଚ୍ କର୍ମା, ଆଉ ଏନ୍ତା ଏଟା ଡବଲ୍ ଛିବ, ଲାଷ୍ଟ ଆସିଯିବା, ଇନକେ ଟଚ୍ କରିନେବ, ଆସିଯିବା ଇନକେ, ହେଲା। ଏବେ ଏନ୍ତା ଦିଶବା ଦେଖ। ଆସିବା ଏବେ। ଏଟା ତାପରେ କାଣା କର୍ମା କି ପ୍ଲସ୍ ବାଲାକେ ଯିମା, ଆଉ ଗୁଟେ ତମକେ PNG ଟେ, happy new year PNG add କରା ପଡ଼ବା। ଚલો ଏଟା ମୁଇଁ ଲିଙ୍କ୍ ଦେଇ ଦେଇଛେଁ ଡିସ୍କ୍ରିପ୍ସନ୍ ରେ, ବୋ ବାଲା ବି ଡାଉନଲୋଡ଼ିଂ କରିନେବ, ହେଲା। ଏନ୍ତା ତଲେ ରଖିଦେମା ଏଟାକେ। ତମେ ଚାହେବ ତାକେ ବଡ଼ ଛୋଟ କରବ ବୋଲେ ବି ଚାହେବ କରିପାରବ, ହେଲା। ଏନ୍ତା ସେଟ୍କେ ଏଟା କରବ। ଛୋଟ ବଡ଼ ବି ତମର ହିସାବେ ତମେ ରଖିପାରବ, ହେଲା। ମୁଇଁ ଏତ୍କିରେ ଏକା ରଖିଦଉଛେଁ। ଓକେ, ଦେଖ ଭିଡିଓ ବନିଗଲା। ତାପରେ ଏଟାକେ ଆମେ ବଢ଼େଇ ନେମା, PNG କେ ବି ଏନ୍ତା ଲାଷ୍ଟ ତକ୍ ରଖିନେବ, ଲାଷ୍ଟ ତକ୍ ଦେଇଦେମା ଏନ୍ତା ଆରୁ ଓକେ କରିଦେମା, ହେଲା। ଏ PNG ବି ଲାଷ୍ଟ ତକ୍ ରହିଯିବା, ସବୁ ଜିନିଷ୍ ଏନ୍ତା ଲାଷ୍ଟ ତକ୍ ରଖବାର୍ ପଡ଼ବା ଏକା। ଓକେ, ଦେଖିନିଅ ଭିଡିଓଟା। ଓକେ, ଭିଡିଓଟା କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରି କୁହ, ଆର୍ ମୋର୍ ଚ୍ୟାନେଲ୍କେ ନୂଆ ହେଇକରି ଅଛ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, କାଁ ହେଲେ ଯେ କି ମୁଇଁ ଏନ୍ତା ଏନ୍ତା ଭିଡିଓ ସବୁଦିନ ଆନମି, ଏନ୍ତା ଏଡିଟିଂ ବାବଦରେ ବତାମି, ହେଲା। ତ ଅଲଗା ଭିଡିଓ ମୁଇଁ ମିଲମା, ହେତେ ଟାଇମ୍ ତକ୍ ରହୁଛେଁ, ହେଲା, ବାଏ।